ତ ଆମେ ଲେଖିଦେନା ବି କେନ୍ଟା ଅନୁସାର ମାତ୍ରାର ଆମେ ଅରୁ ଯେନ୍ତା ପୁରାପୁରି ଷ୍ଟାର୍ଟିଂରୁ ଯେନ୍ ପଢ଼ମା ବୋଲି ପହିଲାରୁ କହିଛୁଁ, ସେ ହିସାବେ ପୁରା ଷ୍ଟାର୍ଟିଂ ଯେନ୍ତା କି ଅରୁ ଆମେ ପଢ଼ମା, ଯେତ୍କି ବି ମାତ୍ରା ରହୁଛେ ସବୁ ଅରୁ ମୂଲରୁ ରଖି ଆମେ ପଢ଼ମା। ତ କେନ୍ତା ଅ, ଅ ବୋଇଲେ କାଣା ହେବା? ଅନ୍ ହେବା ଏଟା, ହେଲା। ଇନେ କାଣା ଲାଗ୍ବା ସବୁ ବେଲେ? AN, ଇନେ N ଲାଗୁଥିଲା। ଲାଷ୍ଟକେ କାଣା ଲାଗ୍ବା? N। ଆମେ ଅରୁ ଔ ତକ୍ ଆଗରୁ ବି ଜାନିଛୁଁ। ତ ଇନେ କାଣା କାଣା ଲାଷ୍ଟକେ ଲଗଉଥିମା? N ଗୁଟେ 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 ସବୁଥି ଲଗଉଥିମା। ଯେନ୍ତା କି AN, on ହେଲା। ତାପରେ AA, ଆ ଜାନିଛୁ, କାଁଟା ଲଗାମୁ? N ଲଗାମୁ, ଆନ୍ ହେଲା। ତାପରେ I କେ ଆମେ ହର୍ଷ ଇ ଥି କାଣା ଜାନିଛୁ? I ବୋଲିକରି ହର୍ଷ ଇ। କାଣା ଲଗାମା? N, in ବାହାରଲା, ଇନ୍। ତାପରେ ଇ ଦୀର୍ଘ ଇ, ଇନ୍ କାଣା? ଇ ଦୀର୍ଘ ଇ ଜାନିଛୁ, N ଲଗାମୁ। ହର୍ଷ ଉ କାଣା? ହର୍ଷ ୟୁ ଜାନିଛୁ, କାଣା ଆସ୍ବା? N। ହେଲା, ମାନେ ସେ ବୋଲେ OO କାଣା? OO ଦୀର୍ଘ, ତାପରେ N। ରୁ ର କାଣା? RU, ରୁ ଜାନିଛୁ, RU କାଣା? N। ଇଟା କାଣା ହେବା? ROON। EA ହେଲା N, AI, ଅଇ ହେଲା N, ଓ ହେଲା N, OU, ଔ ହେଲା N। ଦେଖ, ହେଲା, ଆମେ କାଣା ଜାନୁ ପୁରା ପହିଲାରୁ, ଯେନ୍ତା କି ଆମେ ଅଂଶ, ବଂଶ, ଯେତ୍କି ଅଂଶ, ଇଟା ଅନ୍ ଲାଗଲା। ଯେନ୍ତା କି ଆମେ ଛୋଟେ ଛୋଟେ ଜିନିଷ୍ ବି ଆମେ ଇନୁ ଆମେ ଜାନିପାରମୁ, ଲେଖିପାରମୁ, ହେଲା। ଯେନ୍ତା କି ଏନକାନ୍ସ, ମାନେ ଗୁଟେ ଶବ୍ଦ ଗୁଟେ ଯେନ୍ତା ଆମେ କୌତୁକ ଭାଷାରେ କହୁ ଏନକାନ୍ସ। N ବୋଇଲେ କାଣା? ଇନ୍, ଯେନ୍ତା କି ଆମେ N ଲେଖିପାରମା କି ନି? ଇନ୍। ଏନ୍ତା ଲେଖିପାରମା ଆମେ ଗୁଟେ ଶବ୍ଦ, ଏଇଟା ଜଷ୍ଟ ଖାଲି ଆମେ ଉଦାହରଣ ଲାଗି କହେମୁ। ତ ଏଇ ହିସାବେ ଆମେ କେନ୍ ମାତ୍ରା ଜାନ୍ମା ଆମେ? ଅନୁସାର, ଏଇଟା ହେଲା ଅନୁସାର। ଯେନ୍ତା କି ଅନୁସାର ପଢ଼ଲା ବେଲେ କେନ୍ତା ପଢ଼ମୁ? ଅନ୍, ଆନ୍, ଇନ୍, ଉନ୍, ଏନ୍, ଅନ୍, ଇ ପ୍ରକାର ଆମେ ପଢ଼ମା। ତ ଇନୁ ଆମେ କାଣା କର୍ମୁ, ଜାନ୍ନୁ ଯେ ଅନୁସାର ତ ଜାନ୍ନୁ, ବର୍ତ୍ତମାନ ଅନୁସାର ମାତ୍ରାରେ ଯେତ୍କି ବି ବାହାରବା, ଅନୁସାରରେ ଯେତ୍କି ବି ମାତ୍ରା ବାହାରିବା, ସେ ମାତ୍ରାକେ ଆମେ ଡିଟେଲ୍ସରେ ଦେଖାମା ଏବେ। ତ ଦେଖୁ, ଆମେ ଅରୁ ଔ ତକ୍ ତ ଜାନିପାର୍ନୁ। ବର୍ତ୍ତମାନ ଦେଖମା ଆମେ ମାତ୍ରା, ହେଲା। ଆମେ ଯେନ୍ ଅନୁସାର ମାତ୍ରା ପଢ଼୍ନୁ, ସେ ଅନୁସାର ମାତ୍ରାର ଯେତ୍କି ମାତ୍ରା ଅଛେ, ହେଲା, ସବୁ ମାତ୍ରା ଆମେ ବର୍ତ୍ତମାନ ଦେଖମା। ତ ଆମେ କନ୍ ଜାନ୍ମା, କନ୍ ଯେ କାଣା ହଉଛେ? କ ଖାଲି ଆମେ ସେନେ କାଣା କରୁଥିନୁ? NN ଲଗଉଥିନୁ, କେନ୍ ନେ? ଆମେ ଅରେ AN, ଲାଷ୍ଟକେ ଖାଲି NN ଲଗଉଥିନୁ। ସେ ଭଳିଆ ଆମେ ଇନ ବି ସବୁ ଯଦି NN ବସେଇଦେନୁ ବୋଲେ ମାତ୍ରା ଆମରଟା ଗୁଲାମଲା ହେଇଗଲା। କେନ୍ତା କି ଏ ତ ଆମେ ଜାନିଛୁ କାଣା କ ବୋଲିକରି, କାଣା ଲଗାମା? N। ହେଲା, କନ୍। ସେ ଭଳିଆ କା, KA କା ଜାନିଛୁ, KA କ ବି, KA କା ବି, କାଣା ଲଗାମୁ? N। କାନ୍ ବାହାରଲା। ଆମେ ଯଦି ଇଟା ଯଦି ପୂର୍ଣ୍ଣ ହିସାବେ ଲେଖ୍ମୁ, କନ୍ ପରେ ଖନ୍ ଆସ୍ବା, ଖନ୍ କେ କେନ୍ତା ଲେଖିପାରମୁ? ଖନ୍ କେ KH ଖ ଲେଖ୍ମୁ, ଆର୍ କାଣା? N। ଏନ୍ତା କରି ଆମେ ସବୁ ମାତ୍ରା ଲେଖିଦମୁ। ଆମେ ଗୁଟେ ଜାନ୍ମା ବୋଲେ ଆମେ ଯେନ୍ତା କି ସବୁ କ ରୁ କ୍ଷ ତ ଯଦି ଆମେ ଜାନିଛୁଁ ଭଲସେ, ବୋଲେ ମାତ୍ରା ମାନେ କେନ୍ଟା ଆମେ ପାସରି ନି ପାରୁଁ, ମାନେ ଭୁଲବାର୍ ଚାନ୍ସ ନାଇଁ। ଇ ଟ୍ରିକ୍ ଯଦି ମନେ ରଖ୍ଲ ବେଲେ, ହେଲା। ତ କାନ୍ କାଣା ହେବା? KAN। ସେ ଭଳିଆ ଖାନ୍ କେନ୍ତା କର୍ମା? ଖାନ୍ ବି KHAN। ଗୁଟେ ଗୁଟେ ଲେଖୁଛେଁ, ଟୋଟାଲ୍ ତମେ ଜାନିପାରବ। କିନ୍ ସେ ବୋଇଲେ କେନ୍ତା? କି, ପହେଲା କି ଦେଖମୁ। ଆମେ ଜାନିଛୁ କାଁଟା? KI କ ହର୍ଷ ଇ କି ବୋଲିକରି। କାଣା ଲଗାମୁ କହିଛେଁ? N ଗୁଟେ ଖାଲି ବସେଇଦେମା, ମାତ୍ରା ବାହାରିଗଲା N, ହେଲା। ସେ ବୋଇଲେ କାଣା? ଖିନ୍ କେନ୍ତା ହେବା? ଜାନିପାରମା ଏବେ। ଖିନ୍, KHIN, ସରଲା, ଆରାମସେ ଜାନିପାରନୁ। କ ଦୀର୍ଘ ଇ କି, କିନ୍, ଯେନ୍ତା କି କ ଦୀର୍ଘ ଇ କିନ୍। କ ଦୀର୍ଘ ଇ କିର ଆଗେ ଲେଖିଦେମୁ KE, କ ଦୀର୍ଘ ଇ କି, କାଣା ଲେଖ୍ମା? N। ମାତ୍ରା ବନଲା। କୁନ୍ କେନ୍ତା? KU କୁ ଲେଖିଦେମା, କେନ୍ଟା ବସାମା? N। କୁନ୍, ମାତ୍ରା ବନଲା। ସେ ଭଳିଆ କ ଦୀର୍ଘ ଉ କୁ କାଣା? KO, କ ଦୀର୍ଘ ଉ କୁ ଜାନିଛୁଁ, କାଣା ବସାମୁ? N। କରୁ କୁରୁର କାଣା? KRU କ୍ରୁ, ଆମେ ଦେଖ KRU, କ୍ରୁ ହେଲା N। ହେଲା, କେନ୍ କେନ୍ତା? KE କି କରିଦେମୁ, N। କଇନ୍ କେନ୍ତା ହେବା? KAI କଇ ହେଲା N। ହେଲା, କୋ କେନ୍ତା? KO କୋ, N। କୌନ୍ କେନ୍ତା? KOU କୌ, N। ଏନ୍ତି କରି ଆମେ ମାତ୍ରା ଲେଖିପାରମୁ। ଏଟା ଗୁଟେ ଗୁଟେ ଦେଇଛେଁ, ଖାଲି ସୋର୍ ରଖବାର୍ ଲାଗି। ଆମେ ଟୋଟାଲ୍ ଲେଖିପାରମା କି ନାଇଁ? ଲେଖିପାରମା। କେନ୍ତା? କ ରୁ କ୍ଷ ତ ଯେନ୍ ଜାନିଛୁଁ, ସେନେ ଖାଲି ଆମେ ବସେଇ ନେବାର୍ ଅଛି, କିଛି କରବାର୍ ନାଇଁନ। ହେଲା? ତ ଆମେ ଅନୁସାର କେତେଟା ଏକ୍ଜାମ୍ପଲ୍ ଦେଖମା। ଅନୁସାର କେନ୍ତା? ଅନୁସାର, ନାଇଁ କେଁ? ଏନ୍ତା କି ଅନ୍। ଆମେ ଜାନିଛୁଁ ଏଟା କାଣା ଲାଗୁଛେ? ମାତ୍ରା କେନ୍ତା ବନୁଛେ? A, ଏନ୍। ଲାଷ୍ଟକେ କାଣା ଲାଗୁଛେ? ଏନ୍ ଲାଗୁଛେ। ଯେନେ ଏନ୍ ଲାଷ୍ଟକେ ଲଗାମା, ସେଟା ବି କେନ୍ ମାତ୍ରା ବନବା? ଅନୁସାର ମାତ୍ରା ହିଁ ବନବା। ତ ଆମେ କିଛି ଏକ୍ଜାମ୍ପଲ୍ ନେମୁ, ଯେନ୍ତା କି ସୁଧାଂଶୁ, ସୁଧାଂଶୁ, ଅଂଶୁଘାତ, ଏଥି ସବୁ ଲେଖିପାରମା। ଅଂଶୁଘାତ, ମୀମାଂସା, ମୀମାଂସା, ହେଲା। ତାପରେ କାଣା ଆର୍ ବି ବହୁତ କିଛି ଲେଖିପାରମୁ। ଏମିତି ଖାଲି ଉଦାହରଣ ଦେନି। ସୁଧାଂଶୁର ସ୍ପେଲିଂ କେନ୍ତା, ଅଂଶୁଘାତର କେନ୍ତା କରମୁ? ଅଂଶୁଘାତ ଦେଖ, EN on, SH ସୁ, GH ଘା, TA ତ, ଅଂଶୁଘାତ। ସୁଧାଂଶୁ କେନ୍ତା? SU ସୁ, DHAN ଧାନ, SHU। ସେ ଭଳିଆ ମୀମାଂସା ତମେ ଜାନିପାରବ। MI ମି, MAN ମାନ, SHU। ହେଲା, ମୀମାଂସା ହେଲା, ବୁଝିଲା?